ହାଏ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ହି ବଢ଼ିଆ ଥିବେ। ତ ଆମେ ବି ବଢ଼ିଆ ଅଛୁ ଫ୍ରେଣ୍ଡସ୍। ଆଉ ଆପଣମାନଙ୍କୁ ଆମର ଆଉ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍‌କେ ସ୍ୱାଗତ। ତ ଏଇଟା ନାଇକେଁ ଦେଖୁନ୍, ଏଇଟା ରବିବାର ଦିନର ଭିଡ଼ିଓ ଏ। ଆଉ ତାପରେ ଏଇଟା କେତେ ବାଜିଥିଲାନ, 4 ବାଜିଥିଲାନ। ବେଲେ ନାଇକେଁ ଆମର୍ ଇଆଡ଼େ ବାଦଲିଆ ବାଦଲିଆ ବି ଟିକେ କରୁଛେ ଆଉ ବାଦଲ୍ କରୁଛେ, ଆଉ କେତେବେଲେ କେନ୍ତା ନାଇକେଁ ପାଏନ୍, ଇଟା ଭୁରି ପାଏନ୍ ବି ଦେଇ ଦଉଛେ ଟିକେ ଟିକେ। ଆଉ ଗଲା ରାତି ତ ନାଇକେଁ ପାଏନ୍ ମାନେ ଟିକେ ବର୍ଷା ହେଲା ମେନ୍ତାନ୍ ହେଲା, ମାନେ ଭୁରି ଭୁରି କଲା। ଆଉ ସକାଲୁ ନାଇକେଁ ତାପରେ ବାଦଲ୍ ପୁରା ଢାପି ଯାଇଛେ ଯେ ନାଇଁ କହନ, ଆଉ ଖରା ବି ହେତ୍କି ନାଇଁ କରବା। ବେଲେ ଇଟା 4 ବାଜିଥିଲାନ, ଆଉ ଲୁଗା ମାନେ ନାଇକେଁ ଇଟା ମୁଇଁ ଶୁଖେଇଥିଲି, ତ ଲୁଗା ମାନେ ବି ନାଇଁ ଶୁଖି, କେନ୍ କେନ୍ଟା ଗୁଟେ ଗୁଟେ ଉଲ୍ ଉଲ୍ ଲେଖେନ୍ ବି ହେଇଛେ। ଆଉ ବେଲେ ଇଟା ବାହାର୍‌କେ ଆସ୍‌ଲି, ଆଉ ଯେନ୍ଟା ଶୁଖିଥିଲା ନାଇକେଁ ସବୁ ଇଟା ମାନେ ନେଇଗଲିନି ବଲେ ତ, ସବୁ କିଛି ଲୁଗା ଇଟା ତାପରେ ଉଲି ଦେଲି, ଆଉ ଯେନ୍ଟା ଉଲ୍ ହେଇଥିବା ତାପରେ ଘରେ ମୁଇଁ ମାନେ ଶୁଖେଇ ଶୁଖା ଦେମିନ, ଶୁଖବାନ ଘରେ। ଆଉ ତାପରେ ଇଟା ଦେଖୁନ୍, ବାହାର୍‌କେ ଇଟା ଦୁଇ ମା ଝି ଆସିଥିଲୁ। ତାପରେ ଇଟା ଆସ୍‌ଲି ବାରିଆଡ଼ୁ ଲୁଗା ଧରିକରି, ଆଉ ଯେନ୍ଟା ଶୁଖିଥିଲା ନାଇକେଁ ସବୁ ଚଉନ୍ତି ଚଉନ୍ତା କରି ଥୁଇଦେଲି, ଆଉ ଯେନ୍ଟା ମାନେ ଟିକେ ଉଲ୍ ଉଲ୍ ମେତାନ୍ ହେଇଥିଲା ନାଇକେଁ ଘରେ ତାପରେ ମୁଇଁ ଶୁଖେଇଦେଲି। ଆଉ ତାପରେ ଇଟା ନାଇକେଁ ବେଲାର ଖାନା ପିନା କଲା, ମାନେ ଖୁରିଗିନା ମାନେ ସବୁ ପଡ଼ିଥିଲା, ତାହେଲେ ନାଇଁ ମାଜିଥିଁ କେଁ। ତ ଇହାନି ଇଟା ଦେଖୁନ୍ ମାଜି ଦଉଛେଁ। ଆଉ ହେଟା ନାଇକେଁ ତାପରେ ମାଜି ମୁଜା ଦେମି ଇହାନି ଖୁରିଗିନାକେ। ଆଉ ତ ନାଇକେଁ ଦିନୁ ଦିନ୍‌କେ ନାଇକେଁ ଭିଡ଼ିଓ କରବାର୍‌ଟା ବହୁତ କଡ଼ା ବି ଲାଗିଯାଉଛେ ଫ୍ରେଣ୍ଡସ୍। ଆଉ ଘରର୍ କାମ୍ କବାର୍ କରି କରି ଭିଡ଼ିଓ କରବାର୍‌ଟା ମାନେ ବହୁତ ପୁରା କଡ଼ା ଲାଗିଯାଉଛେ। ଆର୍ ନାଇକେଁ ଜଣେକର୍ ଯଦି ଭିଡ଼ିଓ କରି ଦଉଥିତା କି ଘରର୍ କାମ୍ କରବାର୍ ଲାଗି ବି ଜଣେ ଥିତା ବେଲେ ଗୁଟେ ଅଲଗା କଥା। ତ ଘରର୍ କାମ୍ କବାର୍ ସବୁ ଇ ଲୋକ୍ ନିଜେ କରବ, ଆଉ ତାପରେ ନାଇକେଁ ଭିଡ଼ିଓ ବି କରବ ବେଲେ କିନି କହ, ମାନେ ବହୁତ ମାନେ ଟିକେ କଡ଼ା ଲାଗିଯାଉଛେ। ଆଉ କାଁ କର୍ମା, କଡ଼ା ଲାଗଲେ ବି ତ ଭିଡ଼ିଓ କରବାର୍‌କେ ହିଁ ପଡ଼ବା ହିଁ ପଡ଼ବା। ଆଉ ତାପରେ ଇଟା ଦେଖୁନ୍, ମୁଇଁ ନାଇକେଁ ଖୁରିଗିନା ଯାହା ଥିଲା ନାଇକେଁ ସବୁ କିଛି ଇଟା ମାଜି ଘଷି ଇହାନି ଦେମି। ଘରେ ଇଟା ମାଜି ଦଉଛେ ଫ୍ରେଣ୍ଡସ୍, ଆମେ ପ୍ରାୟ ଘରେ ନ ଖୁରିଗିନା ମାଜି ଦେସି। ଆଉ ତାପରେ ଇଟା ଦେଖୁନ୍, କାଣା କି ବେଲାକେ ଖାଇକରି ବି କେନ୍ ଦିନ କେନ୍ତା ରେତି ଦେସି ବଲ ତ, ତ ଆଜିକା ହେଟା ନାଇଁ ରେତିନ, ବେଲେ ନାଇକେଁ ପଛେ ରେତିମି ବୋଲି। ଆଉ ଯେତେବେଲେ କବା ନାଇକେଁ ସେତ୍କି ବେଲେ କରିଦେଲେ ବହୁତ ବଢ଼ିଆ ହେସି। ଆଉ ଯଦି ଖୁରିଗିନା ରଖିଦେବ ବେଲେ ନାଇକେଁ ଶୁଖି ଶୁଖା ହେଇଥିସି ବେଲେ ଟିକେ ମାଜବାର୍ ଲାଗି ବି ଇଟା ଲାଗ୍‌ସି। ସେଥିର ଲାଗି ମୁଇଁ ନାଇକେଁ ବ୍ରସ୍‌ଟେ ବି ରଖିଛେଁ ବଲ ତ, ସେ ଲୁହାର ବ୍ରସ୍ ଗୁଟେ ନାଇଁ ମିଲ୍ସି, ତ ସେଥି ରେତି ଦେଲେ ବି ଛାଡ଼ି ଯାଏସି। ଆଉ ନାଇକେଁ ସବୁଠୁ ଭଲ୍ ଲାଗେ କି ଯେତେବେଲେ ମାନେ ଖାଇ ଖୁଆ ସାର୍‌ଲ ଆଉ ସାଙ୍ଗେ ସାଙ୍ଗେ ଯଦି ଖୁରିଗିନା ରେତି ଦେବ ବେଲେ ବହୁତ ଭଲ୍ ହେସି। ଆଉ ରହି ର ଥୋ ଟିକେ ପଛେ ଛାଡ଼ି କରି ରେତିମି ବଲବ ଥୁଇଦେବ ବେଲେ ତାପରେ ପଛେକା ନାଇକେଁ ହଦରା ବି ଲାଗ୍‌ସି ଖୁରିଗିନା ମାଜବାର୍ ଲାଗି। ତ ହେଟା ରଖିଦେଇଥିଲି ବେଲେ ତାପରେ ମାଜି ଘଷି ଦେସି ବେଲେ ଏଇଟା ତାପରେ ମାଜି ଘଷି ଦଉଛେ ଖୁରିଗିନାକେ। ଆଉ ଖରା ମାସେ ଦେଖବ ନାଇକେଁ, ରଖିଦେବ ଟିକେ ବେଲେ କିନି କହ ଶୁଖି ଯାଏସି ଖୁରିଗିନା। ଏଥର ଖରା ବି ହେଇ ଆସ୍‌ଲାନ ନାଇକେଁ, ତ ଆମର୍ ଇଆଡ଼େ ନାଇକେଁ ଖରା ବି ଦେଖାଲାନ, ତ ଖରା ବି ଟିକେ ଟିକେ ଚିଆଁଲାନ। ତ ଆପଣମାନଙ୍କର ଆଡ଼େ ଖରା ଚିଆଁ ବସ୍‌ଲାନ କି କେନ୍ତା ଟିକେ କମେଣ୍ଟରେ କହେବେ। ପ୍ରାୟତଃ ଖରା ଚିଆଁବାନ ସବୁଆଡ଼େ। ତ ଏଇଟା ଦେଖୁନ୍, ମାଜି ଘଷି ଦେଲିନ ଖୁରିଗିନାକେ ଇହାଛିନି। ଆଉ ତାପରେ ଫେର୍ ନାଇକେଁ ବେଲୁ ମାନେ ରାତିର ରନ୍ଧାବଢ଼ା ବି କର୍ମା ଫ୍ରେଣ୍ଡସ୍। ଆଉ ଫ୍ରେଣ୍ଡସ୍, ନାଇକେଁ ତାପରେ ଏଇଟା, ତାପରେ ଦିନା ଏଇଟା 2 ଦିନ୍ ହେଲାନ ବାଦଲ୍ ବି କରୁଛେ। ତ ପହଲା ଫଟକେଇ ଥିଲା, ଆଉ ପହଲା ପହଲା ତ ବାଦଲ୍ ବାଦଲ୍ କଲା, ମଝିରେ ଫେର୍ ଏଇଟା ଫଟକାଲା। ତ ମଝିରେ ଏଇଟା ଫଟକାଲା ବେଲେ ନାଇକେଁ ତାପରେ ବରି, ତ ବରି ହେଟା ନାଇକେଁ ମୋର୍‌ଟା ମୁଇଁ ଘରେ ପକେଇ କରସି। ତ ମୋର୍ ମା ଘରର୍ ଲୋକ୍ ପକେଇ କରସି, ତ ମା ଘରରୁ ଇଟା ପକେଇ ଦେସନ୍, ମୋର୍ ମାମା, ମୋର୍ ମା କରି ପକେଇ ଦେସନ୍ ବେଲେ ସେନୁ ମୁଇଁ ପ୍ରାୟ ସବୁ ବର୍ଷ ଆନ୍‌ସି। ଆଉ ମୁଇଁ ଇନୁ ନାଇକେଁ ବରି ବୁରା ନି ପକେଁ। ତ କାଣା କି ଇନୁ ମୋର୍ ବରି ପକାବାର୍ ସହଜ୍ ନି ହେବାର୍ ତେଲ୍, ତ ସେଥିର ଲାଗି ଇନୁ ନାଇଁ ପକେଁ ମୁଇଁ ବରି। ତ ସେନୁ ସବୁ ବର୍ଷ ଆନ୍‌ସି ବରି ପକେଇ କରି। ତ ଇଥର ନାଇକେଁ ହେଟା ତାପରେ ପକେଇଛନ୍ ବେଲେ ନାଇକେଁ 4 କେଜି ବିରି ମାନେ ଘିନି କରି ନାଇକେଁ ପକେଇଛନ୍ ବେଲେ ନାଇକେଁ ସେଟା ନାଇକେଁ ଇଥର କେନ୍ତା ଯେ ବରି ଭଲ୍ ନାଇଁ ହେଲା ବୋଲିକରି ସେଦିନ ମୋର୍ ମା ଫୋନ୍ କରିଥିଲା। ତ ବରି କିନି କହ ଭଲ୍ ନାଇଁ ହେଲା ଆଉ ମେଲଚା ଦିଶୁଛେ। ଆରୁ ତାପରେ ସେ ବରିର ସେ ତଲ୍ ଜାଗା ଯେ ନାଇକେଁ, ତ ସେଟା ନାଇକେଁ ଜାଲି ନାଇଁ ମାରଲେ ଭଲ୍, ମାନେ ଭଲ୍ ବି ନାଇଁ ଲାଗେ। ଆଉ ବରି ବେଶୀ ମାନେ ବର୍ଷେ ଯେନ୍ତା ରଖବାର୍ କଥା ନାଇଁ ବି ରହେ। ତ ମାନେ କିନି କହ ସେଟା ଜାଲି ନାଇଁ ମାରି ବୋଲି କହୁଛେ। ତ ମୁଇଁ କହେଲି କି ଆର୍ କେନ୍ତା କର୍ମା, ଯେନ୍ତା ହେଇଛେ ହେନ୍ତା ନ, ଆରୁ କାଣା କରାଯାଏ ହେଥି ଆରୁ ବୋଲି ତାପରେ ମୁଇଁ କହେଲି ନେ। ତାପରେ ହେଟା କହୁଥିଲା କି ଦାମ୍ ଦିଆ ହେଇକରି ଘିନା ହେଇଛେ ଆଉ ଏନ୍ତା ବରବାଦ୍ ହେଇଗଲା, ଭଲ୍ ନାଇଁ ଲାଗ୍‌ବାର୍, ଏନ୍ତା ସେନ୍ତା ବୋଲୁଥିଲା ବେଲେ କାଁ କର୍ମା ଏଟା, କାଁ କରବ, ଦାମ୍ ଦେଇକରି ଘିନବ ଆଉ ଭଲ୍ ନାଇଁ ହେଲେ ତ ବାଧ୍ୟ ବାଧବା ହିଁ ବାଧବା ନେ, ଆଉ ବେକାର୍ ହେଇଗଲେ। ତ ଜିନିଷ୍‌ଟା ଭଲ୍ ହେଇଥିଲେ ନିକେ ଭଲ୍ ଲାଗ୍‌ସି। କାଣା ଦାମ୍ ଦେଇକରି ଘିନବ ଆଉ ହେନ୍ତା ମାନେ ଭଲ୍ ନାଇଁ ହେଲେ ନିକେ ଭଲ୍ ନାଇଁ ଲାଗେ। ଆଉ କାଁ କର୍ମା, ଘିନି ଘୁନା ତ ଦେଲାନ, ପକେଇ ଦେଲାନ, ଆଉ ଫିର୍ ବାଧ୍ୟ ଫିର୍ ଯେନ୍ତା କରି ହେଲେ ବି ଆଉ ଫିର୍ 2-3 କେଜି ବରି ଫିର୍ ପକାଲେ ଆକର୍ ବୋଲୁଥିଲା, କେନ୍ତା କର୍ବା ଯେ କେଜାନି। ଆଉ ତାପରେ ଇଟା ଦେଖୁନ୍, ବେଲେ ନେକେ ତାକର୍ଟା 2-3 କେଜି, ମାନେ କେତେକା? ହଁ, ତାକର୍ଟା 3-4 କେଜି ବରି, ମୋର୍ଟା ବି 3 କେଜି ବରି। ତ ମୁଇଁ ତ ପ୍ରାୟ ସବୁ ବର୍ଷ ନେକେ ଏନ୍ତା 3 କେଜି 4 କେଜି ବରି ପକାସି, ତାପରେ ୟାକୁର୍ ବର୍ଷେ ୟାକୁର୍ ଯାଏସି। ଆଉ ନେକେ ବର୍ଷେ, ହଁ, 3-4 କେଜି ବରି ପକାଲେ ୟାକୁର୍ ବର୍ଷେ ଯାଏସି, ଆରାମସେ ବର୍ଷେ ପୁରା ଯାଏସି ଏନ୍ତା ବରି ପକାବାର୍ ତକ୍। ବେଲେ ନେକେ ଆମେ ବରି ଖାଏସୁଁ, ଆଉ ଯେନ୍ମାନେ ବରିକେ ଅଧା ଲୋକ୍ ହେନ୍ତା ପସନ୍ଦ ବି ନାଇଁ କରନ୍, କେଜେ ଏଥୁ ବି ବରଷ୍ ଯାକର୍ ପଲେଇ ଯାଏସି ଅଧା ଲୋକର୍। ତ ଆମେ ତ ଖାଏସୁଁ ବରି, ବହୁତ୍ ଭଲ୍ ଲାଗ୍ସି। ଆଉ ମୋର୍ ଫେଭରେଟ୍ ବେଶୀ ହେଲା ବରି, ଆଉ ମୁଇଁ ତ ବେଶୀ ବରି ଚୁଡ଼ା କରି କରି ବେଶୀ ଖାଏସିଁ। ତ ସେଥିର ଲାଗି ନେକେ ବହୁତ୍ ମାନେ କିନି ଘର୍ 3-4 କେଜି ମୁଇଁ ବାଧ୍ୟ ପକାସିଁ। ବେଲେ ନେକେ ହେଟା ତାପରେ ଦେଖୁନ୍, ମୁଇଁ ସବୁ କାମ୍ କବାର୍ ଘରର୍ ସାର୍ଲି, ଆଉ ତାପରେ ଘର୍ ଦୁଆର୍ ବି ବନ୍ଧେଇ ବୁନ୍ଧା ଦେଇଥିଲି, ଆଉ ତରକାରୀ ଟିକେ ଥିଲା ନେକେ ହେଟା ପଲଟେଇ କରି ରଖିଦେଲି, ଆଉ ସେ ମାନେ କଢ଼େଇଟାକେ ମାଜବାର୍ ଲାଗି ବି ମୁଇଁ ହେଟା ଥୁଇ ଦେଲି। ତ ସେଟା ବି ମାଜି ଘଷି ମୁଇଁ ସାର୍ଲିନ। ଆଉ ଇଟା ନେକେ ବେଲ୍ ବୁଡ଼ି ଯାଇଥିଲାନ, ବେଲ୍ ବୁଡ଼ି ଯାଇଥିଲାନ ବେଲେ ତାପରେ ଇଟା ଚଟେଇ ଗୁଟେ ଥିଲା ବଲ ତ, ବେଲେ ହେଥିର ସେ ମାନେ କପଡ଼ା ଯେନ୍ ଦିଆ ହେଇଥିସି ଚଟେଇର ଚାରିତରା, ତ ସେଟା ଏନେ ସିଲେଇ ଖୁଲି ଯାଇଥିଲା ବେଲେ ନେକେ ତାପରେ ଇହାନି ଟିପି ଟୁପା ଦେସି ବୋଇଲି, ଆଉ ଏଇଟା ଟିପି ଦଉଛେଁ ଫ୍ରେଣ୍ଡସ୍, ଦେଖୁନ୍। ଆଉ ମୁଇଁ ଏନ୍ତା କରି ଟିପି ଟୁପା ଦେମି। ଫେର୍ କେତେ ଟିକର୍ ଲାଗି କେନ୍ ଟେଲର୍ ମେସିନ୍ ନିକେ ଯିବ ସିଲେଇ, ତ ନିଜେ ଟିପି ଦେଲେ ତ ପଟିଯିବା ବୋଇଲି। ଆଉ ଏଇଟା ତାପରେ ଦେଖୁନ୍, ମୁଇଁ ଟିପି ଦଉଛେଁ ଏଇଟା ବସିକରି। ଆଉ ତ ନେକେ ଏନ୍ତା ଚଟେଇର ଚାରିତରା ନେକେ ଏନ୍ତା କପଡ଼ା ଥିଲେ ନେକେ ଚଟେଇର ଇଟା ମାନେ ନେକେ ସିଲେଇ, ଇଟା ମାନେ ଯେନ୍ ସିଲେଇ ପଡ଼ିଥିସି, ତ ସେଟା ମାନେ ନାଇଁ ଖୁଲେ ଜଲ୍ଦି କରି। ତ ଏନ୍ତା କପଡ଼ା ଗୁଟେ ନେକେ ନାଇଁ ଥିଲେ ବି ନେକେ ନିଜର୍ ଯଦି ଏନ୍ତା ମାନେ ଅଲଗା ଅଲଗା କପଡ଼ା ମାନେ ଥିବା ମାନେ ସେଟା କାଟିକରି ଦେଇକରି ନେକେ ଏନ୍ତା ଟିପି ଦେଲେ ନେକେ ବହୁତ୍ ପୁରା ଲାଷ୍ଟିଂ ଯାଏସି ଏନ୍ତା ଚଟେଇ ମାନେ। ତ ମୁଇଁ ଇଟା ଟିପି ଦଉଛେଁ ଦେଖୁନ୍ ଫ୍ରେଣ୍ଡସ୍। ଆଉ ତ ଫିର୍ ଚାଲୁନ୍ ଫ୍ରେଣ୍ଡସ୍, ଆଜିର ଭିଡ଼ିଓଟାକେ କଣ୍ଟିନ୍ୟୁ କର୍ମା। ତ ଆପଣମାନେ ଭିଡ଼ିଓଟା ଦେଖୁଥାଉନ୍ ଫ୍ରେଣ୍ଡସ୍, ଏନ୍ଜୟ କରୁନ୍।